ସମସ୍ତଙ୍କୁ ଜୁହାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଦେଖୁନ୍, ଇଟା ହଉଛେ ଆମର୍ ଚମ୍ପାପୁର ରେଲୱେ ଷ୍ଟେସନର ତାର୍ ସିଗ୍ନାଲ ପଏଣ୍ଟ। ଇ ଜାଗାରେ ଇ ସାଇଡ଼୍‌ଟା ଯେନ୍ ଗାଁଟେ ଅଛେ, ଆଉ ତାର୍ ଲାଗି ଗୁଟେ ଇଟା ବଡ଼୍, ବହୁତ ଲମ୍ବା, ମାନେ ଅଣ୍ଡର ବ୍ରିଜଟେ ବନିଛେ। ବହୁତ ଲମ୍ବା ଅଛେ, କାରଣ ଇ ଜାଗାରେ ତିନିଟା ଟ୍ରାକ୍ ଅଛେ, ଆଉ ତିନିଟା ଟ୍ରାକ୍ ପ୍ଲସ୍ ତାର୍ ବାହାରେ ବି ବହୁତଟେ ୱାଇଡ୍ ହେଇକରି ବନିଛେ ଇଟା, ଇ ଜାଗାଟା। ଆଉ ଇଟା ଚମ୍ପାପୁର ରେଲୱେ ଷ୍ଟେସନର ତାର୍ ଆଉଟର ପାର୍ଟଟା, ଯେନ୍ ଜାଗାରେ କି ଆମର୍ ତିନ୍ହି ଟ୍ରାକ୍ ମିଶିକରି ଟିକେ ଆଗେ ଟ୍ରାକ୍ ଚେଞ୍ଜର ମାନେ ଅଛେ, ସେ ଜାଗାରେ ଦେଖୁନ୍, ଟିକେ ଆଗେ ଟ୍ରାକ୍ ଚେଞ୍ଜର ମାନେ ଅଛେ, ଆଉ ଟ୍ରାକ୍ ଚେଞ୍ଜର ପରେ ପରେ ଟ୍ରାକ୍ ଚେଞ୍ଜର ପରେ ପରେ ଗୁଟେ ବ୍ରିଜଟେ ଆପଣମାନେ ଦେଖିପାରୁଥିବେ। ଆଉ ଇନ ରେଲ୍ ଲାଇନ୍‌ର ଦୁହି ସାଇଡ଼୍‌ରେ, ଟ୍ରାକ୍‌ର ଦୁହି ସାଇଡ଼୍‌ରେ ଗୁଟେ ଦୁଇଟା ମାନେ ବିରାଟ ବନ୍ଧ ଅଛେ, ଯେନ୍ ଜାଗାରେ ଆପଣମାନେ ଗୁଟେ ବ୍ରିଜଟେ ଦେଖିପାରୁଛନ୍, ହେଠାନେ ଏକା କନେକ୍ସନ୍ ହେଇଛେ। ଆଉ ଇଆଡ଼େ ବି ଦେଖୁନ୍, ଆମର୍ ଇ ଜାଗାରୁ ଟିକେ ଆଗେ, ଜଷ୍ଟ ଟିକେ ଆଗେ, ସେ ଜାଗାରୁ ମାନେ ତିନ୍ହି ଟ୍ରାକ୍ ମିସ୍ତେଲ୍ ମିସ୍ତେଲ୍ ଯାଇଛେ। ଆଉ ଜଷ୍ଟ ଯେନ୍ ଜାଗାରେ ବ୍ରିଜ୍ ଅଛେ, ଆମର୍ ବ୍ରିଜ୍‌ର ଜଷ୍ଟ ଟିକେ ଆଗେ ତିନ୍ହି ଟ୍ରାକ୍ ମିଶି ଯାଇଛେ। ଆଉ ଇ ଜାଗାରୁ ଆମର୍ ପୁରୁଣା କଟକ ରେଲୱେ ଷ୍ଟେସନ ବି ବହୁତ ପାଖେ ଅଛେ, ଆରାଉଣ୍ଡ 15ରୁ 16 କିଲୋମିଟର ହେବା। ଆଉ ଦେଖୁନ୍ କେତେ ବଡ଼ ଇଟା ଗୁଟେ ଅଣ୍ଡର ବ୍ରିଜ୍ ଅଛେ, ରେଲୱେ ଅଣ୍ଡର ବ୍ରିଜ୍ ଅଛେ। ଆଉ ଇ ସାଇଡ଼୍‌ର କାମ ଦେଖଲା ପରେ ବି ବହୁତ ଖୁସ୍ ଲାଗୁଛେ, କାରଣ ଟ୍ରାକ୍ କାମ କିଛି ନାଇଁ ହେଲେ ବି ପୁରୁଣା କଟକ ତକ୍ ପ୍ରାୟ ମାନେ ଆରାଉଣ୍ଡ 80% ପୁରା ସରିଗଲାନ। ଆଉ ବହୁତ କମ୍ ଗୁଟେ ଗୁଟେ ଜାଗାରେ ଫାଙ୍କା ଅଛେ ଟିକେ ଟିକେ। ଆର୍ ବିଶ୍ୱାସ, ସମସ୍ତଙ୍କର ମନ ଭିତରେ ଏବେ ବିଶ୍ୱାସ ଅଛେ ଯେ ବହୁତ ଜଲ୍ଦି ସେ କାମ ବି ସରିଯିବା। ଦେଖୁନ୍, ଇଟା ହଉଛେ ବୀର ନରସିଂହପୁର ଗାଁଟା, ଯେନ୍ଟାକି NH 57ର ପୁରା ସାଇଡ଼୍‌ରେ ଅଛେ। ଧନ୍ୟବାଦ।